ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିପାରୁଥିବେ ସାମ୍ନାରେ ଯେନ୍ ପାହାଡ଼ ଦିଶୁଛେ, ଆକ୍ଚୁଆଲି ଏଇଟା ନୂଆପଡ଼ା ଡିଷ୍ଟ୍ରିକ୍ଟ ପାତାଳଗଙ୍ଗାର ପାହାଡ଼ ହେ। ସାମ୍ନାରେ ଦେଖିପାରୁଥିବେ ବୋଡେନ୍, ଲଗଭଗ ବୋଡେନ୍ 500 ମିଟର, ଅଧା କିଲୋମିଟର ପାଖାପାଖି ପଡୁଛେ। ତ ଇନୁ ଡ୍ୟାମ୍ଟେ ଅଛେ, ତ ଡ୍ୟାମ୍ ଥିଲା ତ ଆମେ ସାମ୍ନାରେ ରହିଗନୁ। ରାଇଟ୍ ସାଇଡ୍ ଦେଖିପାରୁଥିବେ ପାଣି ଟିକେ ଟିକେ ଝରି ପଡୁଛେ ଏଟା। ଆଉ ଆଜିର୍ ସିନ୍ ବହୁତ ହି ବଢ଼ିଆ ଅଛେ, ବାଦଲିଆ ମୌସମ ଅଛେ, ଆଉ ହେନ୍ତା ବି ଶ୍ରାବଣ ମାସ ଆସୁଛେ। ତ ଫ୍ରେଣ୍ଡସ୍, ଏଇଟା ପହଲା 1 ନମ୍ବର ଗେଟ୍ ପାତାଳଗଙ୍ଗା ଯିବାର ରାସ୍ତା ଆଉ ପାତାଳଗଙ୍ଗା ରୋଡର ମେନ୍ ରୋଡରେ ଅଛୁଁ। ଆଉ ଏଇଟା ଗୁଟେ ପାତାଳଗଙ୍ଗା ଗାଁର କିଛି ଗାଁର ଦେବାଦେବୀ ମାଟି ଦେବତା ହେ। ତ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ ପୁରା। ଦେଖୁନ୍, ଫରେଷ୍ଟ ନେଚର ଦେଖ କେନ୍ତା ଦିଶୁଛେ ଯେ। ସୋ ଫ୍ରେଣ୍ଡସ୍, ଟର୍ନିଂ ବି ବହୁତ ବଢ଼ିଆ ବଢ଼ିଆ ଟର୍ନିଂ ମାନେ ଅଛେ, ସଡନଲି ନାଇଁ ନା, ରାଉଣ୍ଡ ହେଇକରି ଅଛେ। ତ ଚାଲ, ଭିଡିଓରେ ଆଗେ ଏଣ୍ଡ ତକ୍ ବନେ ରହ, ବହୁତ ଭଲ ଅଛେ, ଆଗେ ଦେଖମା। ଆଉ ଫ୍ରେଣ୍ଡସ୍, ଫାଇନାଲି ଆମେ ପହଞ୍ଚି ଯାଇଛୁ। ଦେଖିପାରୁଥିବେ, ଏଇଟା 2 ନମ୍ବର ଗେଟ୍ ସାମ୍ନାରେ ନୂଆ ଗେଟ୍ 2024ରେ ଗେଟ୍ ବନୁଛେ। ଆଉ ଏଇନା କାମ ତୁରନ୍ତ ଜଣା। ଆଉ ଫ୍ରେଣ୍ଡସ୍, ଦେଖିପାରୁଥିବେ, ଫାଇନାଲି ପହଞ୍ଚିଗଲେ ଆମେ ଗାଧୁଛୁ ଇନ। ଏଟା ମୋର୍ ଧରମ ବାବୁ ଗାଧୁଛେ। ଦେଖ, ପାଣିରେ ଗାଧବାର୍ ଲାଗି ଆମେ ଆସିଥିଲୁ, ସେ ପାଣିଟା ପିଇ ଦେଇଛନ୍, ସେଥିର୍ଲାଗି ଆମେ କମ୍ ପାଣିରେ ଗାଧୁଛୁ, ତାକର ପୁରା ହେଇଯାଇଛେ। ଚାଲ, ଫ୍ରେଣ୍ଡସ୍, ଆମେ ଫାଇନାଲି ପହଞ୍ଚି ଯାଇଛୁଁ ପାତାଳଗଙ୍ଗା, ଯେନ୍ଟାକି ନୂଆପଡ଼ା ଡିଷ୍ଟ୍ରିକ୍ଟ ପାତାଳଗଙ୍ଗା। ତ ଦେଖିପାରୁଥିବେ, ଆଉ ସିଆଡ଼ୁ ଆସୁଁ, ସାମ୍ନାରେ ବରଗଛ ଅଛେ, ଆଉ ସେଟା ହଉଛେ ମେନ୍ ପାତାଳଗଙ୍ଗା। ତ ଫ୍ରେଣ୍ଡସ୍, ଆମେ ଇନ ଆପନା ବାଇକ୍ ବୁକା ସବୁ ରଖିଦେଇଛୁଁ, ଆଉ ଗାଧନୁ କେନ ସେଟା ବି ଦେଖେଇଦେମି, ଚାଲ ପାଖ୍କେ ଟିକେ। ଇନ ଗାଧା ଗୁଧି କରବାର୍ ସିଷ୍ଟମ୍, ହେଟା ଗାଧା ଗୁଧି କରବାର୍ ସିଷ୍ଟମ୍, ଲେକିନ୍ ଇନ ପାଣି ଏବେ ଢିଲି ଦେଇଛନ୍, କେନ୍ତା କି ପୁରା ଗନ୍ଧା ହେଇଥିଲା, ମଇଲା ହେଇଥିଲା, ସେଟାକେ ପୁରା ସବୁ ଢିଲି ଦେଇଛନ୍, ଦେଖିପାରୁଥିବେ। ଆଉ ଟିକେ ଟିକେ ବର୍ତ୍ତମାନ ସେନ ପାଣି ପଡୁଛେ। ଆର୍ ଫିଲହାଲ ଇନ ହେଟା ଜେଣ୍ଟସ୍ ମାନକର୍ ଲାଗି ଆର୍ ଲେଡ଼ିସ୍ ମାନକର୍ଟା ସେ ଆର ପାର୍କେ ଅଛେ, ତ ସିଆଡ଼କେ ବି ଯାଇକରି ଦେଖାବାର୍ ଲାଗି ଚେଷ୍ଟା କରିମି ମୁଇଁ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସାମ୍ନାରେ ଅଛେ ଏଇଟା ଲେଡ଼ିସ୍ ମାନକର୍ଟା, ଆକ୍ଚୁଆଲି ଏଟା ଲେଡ଼ିସ୍ ମାନକର୍ଟା। ଆଉ ବର୍ତ୍ତମାନ ଆମେ ଇନ ଅଲରେଡ଼ି ଗାଧି ସାରନୁ ନା, ଆଉ ଗାଧଲାଟା ବି ଅଛେ, ସେ ଭିଡିଓ ବି ଦେଖାମା। ତ ଏଇଟା ଆମର୍ ପ୍ୟାଣ୍ଟ ସାର୍ଟ ଦେଖିପାରୁଥିବେ, ଇନ ମୋର୍ ଟାୱେଲ୍ ଅଛେ, ଟାୱେଲ୍ ରଖିଦେଇଛେ, ଆଉ ପାଣିଟା ଏଇଟା ପଡୁଛେ। ତ ପହଲା ଏଇଟା ଖାଲି କରିଦେଇଥିନେ, ଏଇଟା ପୁରବା ଲାଗି ଲଗଭଗ 4-5 ଘଣ୍ଟା ଲାଗ୍ବା, ସନ୍ଧ୍ୟା ତକ୍ ଏଇଟା ପୁରି ଯିବା। ଆଉ ଯେନ୍ଟା କି ଜେଣ୍ଟସ୍ ମାନକର୍ଟା ବୋଲୁଥିଲୁ, ଜେଣ୍ଟସ୍ ମାନକର୍ଟା ଏଇଟା ଇଆଡ଼େ ଅଛେ, ଦେଖିପାରୁଥିବେ, ପୁରା ଖାଲି ଅଛେ ସେଟା। ତ ଫ୍ରେଣ୍ଡସ୍, ଚલો, ଆଉ ସେଟା ପ୍ୟାଣ୍ଟ ସାର୍ଟ ଚେଞ୍ଜ କରବାର୍ ଲାଗି ସେନ ସିଷ୍ଟମ୍ ଅଛେ, ଯେ ଲେଡ଼ିସ୍ ମାନକର୍ ଲାଗି, ଆଉ ଜେଣ୍ଟସ୍ ମାନକର୍ ଲାଗି ତ ସିଆଡ଼େ ଅଛେ। ତ hello everyone, welcome back to my YouTube channel D ପାତ୍ର ରାଇଡରରେ ଆପଣମାନକେ ସ୍ୱାଗତ କରୁଛେଁ। ସୋ ଫ୍ରେଣ୍ଡସ୍, ଆଜିର ଭିଡିଓ ବହୁତ ହି ମସ୍ତ ହେବା, ଜବରଦସ୍ତ ହେବା। ତ ଚାଲ, ଯେନ ବି ପାତାଳଗଙ୍ଗା ଅଛେ, ନୂଆପଡ଼ା ଡିଷ୍ଟ୍ରିକ୍ଟ ପାତାଳଗଙ୍ଗା, ସେ ପାତାଳଗଙ୍ଗାକେ ଯାଇକରି ଦେଖମା, ଏବେ ସାମ୍ନାରେ ଅଛେ ବର୍ତ୍ତମାନ। ତ ଚାଲ। ତ ଫ୍ରେଣ୍ଡସ୍, ଦେଖିପାରୁଥିବେ ସାମ୍ନାରେ ଅଛେ ପାତାଳଗଙ୍ଗା, ଆଉ ସାମ୍ନାରେ ଅଛେ ବରଗଛ, ଯେନ୍ଟାକି ବଟି ଗଛ କହେସନ୍, ସେ ବଟି ଗଛ ପାଖକେ ଆମେ ପହଞ୍ଚି ଯାଇଛୁଁ। ଆଉ ଆକ୍ଚୁଆଲି ଏ ରାସ୍ତାରେ ଏଇଟା ଅଛେ, ଆଉ ସାମ୍ନାରେ ଫେନ୍ସି ସାମାନ ମାନେ ଯେନ୍ଟାକି ଘିନସନ୍, ପୂଜା ସାମାନ ବଗେରା, ଆଉ ସେନ ରଥ ବି ଅଛେ, ରଥ ବି ଘିନସନ୍। ତ ଆମେ ଯେନ୍ଟା ମେନ୍ ପାତାଳଗଙ୍ଗା ଅଛେ, ସେ ପାତାଳଗଙ୍ଗା ଭିତରକେ ପ୍ରବେଶ କରମୁ। ତ ଇନ ଲେଖା ହେଇଛେ କିଛି, ଦେଖିପାରୁଥିବେ, ସୂଚନା, ଗଙ୍ଗା ଭିତର ଚପଲ ଓ ଜୋତା ପିନ୍ଧି ପ୍ରବେଶ କରନ୍ତୁ ନାହିଁ। ତ ଇ ହିସାବେ କରିଛନ୍ ହେଲେ ପୁରା ସବୁ ଲୋକ୍ ଚପଲ ପିନ୍ଧି କରି ଯାଉଛନ୍। ତ ଆମେ ବି ଚପଲ ପିନ୍ଧି କରି ଯିମୁ କେଁ? ଯିମୁ ନା? ତ ଫ୍ରେଣ୍ଡସ୍, ଫାଇନାଲି ପହଞ୍ଚି ଯାଇଛୁଁ, ଦେଖିପାରୁଥିବେ। ସୋ ଫ୍ରେଣ୍ଡସ୍, ଦେଖିପାରୁଥିବେ, ଫାଇନାଲି ଆମେ ପହଞ୍ଚି ଯାଇଛୁଁ ପାତାଳଗଙ୍ଗାକେ। ଆରୁ ଇ ହିସାବେ ପାତାଳଗଙ୍ଗା ଅଛେ। ଆଉ ଆଗୁ ଯେନ୍ତା ବର୍ତ୍ତମାନ 10-12 ବର୍ଷ ଆଗୁ ଇ ସିଷ୍ଟମ୍ ନି ଥିର୍, ଆଉ ଯଦି ଇ ଯେନ୍ ଟାଇଲ୍ସ ଫାଇଲ୍ସ ଅଛେ, ଇ ଟାଇଲ୍ସ ଫାଇଲ୍ସ କିଛି ନି ଥିର୍, ପାଣିଟା ପୁରା ଏକଦମ୍ ଡବକଲା ବେର୍ ସବୁ ବାହାରି ପଡୁଥିଲା। ଆଉ ପାତାଲ ଫୁଟି ଯାଇଛେ ସେନ ସାମ୍ନାରେ ଦେଖିପାରୁଥିବେ, ଯେନ୍ ବ୍ଲାକ୍ କଲର୍ ଦିଶୁଛେ ପୁରା ହିସାବେ। ଆର୍ ପାଣି ସିଆଡ଼େ ଯାଉଥିଲା, ଆରୁ ଇ ନାଲାରେ ବି ଯାଉଥିଲା, ଆର୍ ବର୍ତ୍ତମାନ ଏବେ ବି ପାଣି ଯାଉଛେ, ସେଟା ଦେଖିପାରୁଥିବେ, ସେ ନାଲା ଅଛେ। ଆର୍ ସିଆଡ଼େ ସୁଇମିଂ ପୁଲ୍ ଗାଧବାର୍ ଲାଗି ଲେଡ଼ିସ୍ ଆଣ୍ଡ ଜେଣ୍ଟସ୍ ମାନଙ୍କର ଲାଗି ଦୁଇ ଜଣର ଲାଗି ଅଛେ। ତ ଏଟା କହେସନ୍ ପାତାଲ ଗଙ୍ଗା। ଆର୍ ବର୍ତ୍ତମାନ ହେନ୍ତି ପାତାଲ ଗଙ୍ଗା ବାରି ବି ନି ଲାଗବାର୍, କାଏଁ ଯେ ପାତାଲ ଗଙ୍ଗା ବାରି ନି ଲାଗବାର୍, ପାଣିଟା ଯେନ୍ ଡବକି କରି ବାହାରୁଥିଲା, ସେ ପାଣିଟା ବର୍ତ୍ତମାନ ଉପରକେ ନି ବାହାରବାର୍। ଏନ୍ତା ଲାଗୁଛେ କି ଇନ ପାଣିକେ ଭରି କରି ରଖଲା ବାଗି ଦିଶୁଛେ, ତ ସେଥିର୍ଲାଗି ପାତାଲ ଗଙ୍ଗା ବାରି ନି ଦିଶବାର୍। ଆଉ ଦେଖିବେ ବୋଲେ ତ ବହୁତ ଗାଢ଼ା ଅଛେ। ବର୍ତ୍ତମାନ ମୋର୍ ମୋବାଇଲରେ ତ ଜୁମ୍ ସିଷ୍ଟମ୍ ନି ହେ, କାଣା କି 0.5ରେ ରଖା ହେଇଛେ, ସେଥିର୍ଲାଗି ମୋର୍ ମୋବାଇଲ କ୍ୟାମେରାରେ ଜୁମ୍ ନି ହେଇପାରେ। ତ ଫ୍ରେଣ୍ଡସ୍, କିଛି ହିସାବେ ଅଛେ ପାତାଲ ଗଙ୍ଗା। ଆରୁ ଆଗକେ ଅଛେ ସେନ ମନ୍ଦିର, ତ ମନ୍ଦିର ତ ନୂଆ ହିସାବେ କିଛି ବନୁଛେ 2024ର। ଆଉ ମନ୍ଦିର ପାଖକେ ବି ଯିମା। ଆରୁ ଇନ ଦେଖିକରି ଆମେ ସର୍ବପ୍ରଥମ ଯେନ୍ଟାକି ରାଧାକୃଷ୍ଣ ମନ୍ଦିର ଅଛେ। ତ ଫ୍ରେଣ୍ଡସ୍, ସେ ରାଧାକୃଷ୍ଣ ମନ୍ଦିର ପାଖ୍କେ ଯିମୁ ଆର୍ ସେନ ବି ଦେଖାମୁ। ତ ଚାଲ, ଭିଡ଼ିଓରେ ଏନ୍ତା ବନେଇ ରହ। ହେ, ବେଶୀ ଭିତରକେ ନାଇଁ ପଶା, ଭିଜି ଯିବା ବେଶୀ। ୱାଟର ପ୍ରୁଫ୍ ନା ବୋଲିକରି ହଲା ଉପରେ ନି ପଶବା କି? ଦେଖା ଟିକେ, ଦେଖା ତ, ପଶଲା କେଁ? ୱାଓ, ଭେରି ନାଇସ୍, ବହୁତ ବଢ଼ିଆ ଦିଶୁଛେ, ନି ପଶିନି କେଁ? ତ ଫ୍ରେଣ୍ଡସ୍, ଆମେ ବାହାରକେ ପଲେଇ ଆସ୍ନୁ। ଦେଖିପାରୁଥିବେ ସାମ୍ନାରେ ବରଗଛ୍ ଆଉ ବରଗଛର ପଛ୍ ଆଡ଼େ କିଛି ହିସାବରେ ନଡ଼ିଆ ବାଗେରା ସବୁ କିଛି ଚଢ଼େଇଛନ୍। ଇଟା ଦେଖୁଥିବ, ଯାହାର ମନସ୍କାମନା ଯେନ୍ତା ଥିସି ହେନ୍ତି ଚଢ଼େଇ ଚଢ଼େଇ କରି ସବୁ ଇନ ରଖା ହେଇଛେ ଇଟା। ତ ପାଖ୍କେ ତ ଆମେ ନାଇଁ ଯାଇପାରୁଁ, ଟିକେ ଦୁରିଆରୁ ଦେଖଉଛୁଁ। ଆଉ ଇଟା ଫିଲ୍ଡ ଆଉ ଇନ ଅଛେ ରଥ, ଜଗନ୍ନାଥର ରଥ ଦେଖିପାରୁଥିବେ। ଇନ ବି ରଥ ଘିଚସନ୍, ଦୁଇ, ତିନ୍ ତିନ୍ ଛଅଟା ଚକା ଲାଗିଛେ। କିଛି ଇ ହିସାବରେ ରଥ ବନିଛେ, କଲର୍ ଫଲର୍ ସବୁ ଲାଗିଛେ। ଦେଖ, ରଥଯାତ୍ରାର ବାହୁଡ଼ାରେ ବି ରଥ ଘିଚବେ ଇନ। ଗୁଣ୍ଡିଚା ରଥଯାତ୍ରା ତ ସରେଇ। ତ ଏଇ ସାମ୍ନାରେ ଅଛେ ଏଟା ଜଗନ୍ନାଥ ମହାପ୍ରଭୁଙ୍କର ମନ୍ଦିର, ଆମର ପଛଆଡ଼େ ଦେଖିପାରୁଥିବ। ତ ଏବେ କେନ୍ ଆଡ଼େ ଯିମା ଆମେ? ଆଗକେ ଟିକେ ଯିମା। ତ ଦେଖ, ମେନ୍ ମନ୍ଦିର ଏଟା, ମେନ୍ ମନ୍ଦିର ଏଟା। ମେନ୍ ମନ୍ଦିର କିଛି ହିସାବରେ ଅଛେ। ଆକ୍ଚୁଆଲି ମେନ୍ ମନ୍ଦିରଟାକେ ଭାଙ୍ଗି ଦେଇକରି ନୂଆ କଣ୍ଡିସନରେ ବନଉଛନ୍। ଲେଖା ହେଇଛେ ଦେଖିବ, ଶ୍ରୀ ଶ୍ରୀ ମହାମୃତ୍ୟୁଞ୍ଜୟ ମନ୍ଦିର ପାତାଳଗଙ୍ଗା ଲେଖା ହେଇଛେ ଓଡ଼ିଆ ଭାଷାରେ। ଆଉ ଭିତରେ ଅଛନ୍ ହର ହର ମହାଦେବ। ଆଉ ସାମ୍ନାରେ ବନୁଛେ ତାକର ଆସନ। 2024ର କିଛି ନୂଆ ମଡେଲ ହିସାବରେ ବନବା କି କେନ୍ତା ବନବା ଯେ ଦେଖ, କମ୍ପ୍ଲିଟ୍ ହେଲା ପରେ ଥରେ ଆସମୁ ଆର୍ ଭିଡ଼ିଓ ବନେଇକରି ଆପଣମାନଙ୍କୁ ଦେଖାମୁ। ଆଉ ସେନ ଅଛେ ବଜରଙ୍ଗବାଲି ମନ୍ଦିର। ତ ଏବେ ଆମେ ଚାଲନୁ ବଜରଙ୍ଗବାଲି ମନ୍ଦିର ସାମ୍ନାକେ, କାଏଁ ଯେ ମନ୍ଦିର ମାନେ ସବୁ ତ ଭାଙ୍ଗି ଦେଇଛେ ଯେ ଟିକେ ଅଲଗା ଅଲଗା ଲାଗୁଛେ, ନୂଆ ନୂଆ ଲାଗୁଛେ। ତ ଯେତେବେଲେ କମ୍ପ୍ଲିଟ୍ ହେଇଯିବା ହେତ୍କି ବେଲକେ ବହୁତ ବଢ଼ିଆ ଲାଗ୍ବା। ଆଉ ଶ୍ରାବଣ ମାସ ବି ଆସୁଛେ, ମାସେ ପାଖାପାଖି ଅଛେ। ତ ଶ୍ରାବଣ ମାସରେ ବହୁତ ଭିଡ଼ ହେସି, ଆପଣମାନେ ବି ଥରେ ଆସବେ, ଶ୍ରାବଣ ମାସେ ବହୁତ ଭିଡ଼ ହେସି। ଆଉ ଆମେ ଫାଇନାଲି ପହଞ୍ଚି ଯାଇଛୁଁ ବଜରଙ୍ଗବାଲି, ଗଦାଧାରୀ ବଜରଙ୍ଗବାଲିଙ୍କର ମନ୍ଦିର ସାମ୍ନାକେ। ଆଉ ସେଟା ମେନ୍ ମନ୍ଦିର, ମହାମୃତ୍ୟୁଞ୍ଜୟ ମନ୍ଦିର, ଶିବ ମନ୍ଦିର ସେନ ଥିଲା। ତ ପହଲା ଦେଖେଇଛୁଁ, ସେନୁ ଇଟା ପହଲେ ଆସିଛୁଁ ଆମେ ବଜରଙ୍ଗବାଲି ମନ୍ଦିରକେ। ତ ଦେଖ, ବଜରଙ୍ଗବାଲି ମନ୍ଦିର ପୁରା ଲକ୍ ଅଛେ, ଟିକେ ଜୁମ୍ କରିମି ବୋଲେ କିଛି ହିସାବରେ ଦିଶୁଛେ। ଦେଖ, ଏଟା ଭିତରେ ଜୟ ଶ୍ରୀରାମ, ଜୟ ବଜରଙ୍ଗବାଲି, ଗଦାଧାରୀ ବିରାଜମାନ ଅଛନ୍ ଭିତରେ। ଭିତରକେ ତ ଆମେ ପଶି ନି ପାରୁଁ, ଲକ୍ ଅଛେ। ତ ଜୁମ୍ କଲେ କିଛି ହିସାବରେ ଦିଶୁଛେ, ଦେଖ। ଲକ୍ ଅଛେ, ଲକ୍ ନି ଥିଲେ ଭିତରକେ ପଶିଥିତୁ। ତ ଆମେ ମନ୍ଦିରର ଗୁଟେ ରାଉଣ୍ଡ ଘୁମି କରି ପରିକ୍ରମା କରି କରି ଯିମା। ଦେଖ, ବହୁତ ସୁନ୍ଦର ଦିଶୁଛେ। ଇଆଡ଼ର ଭ୍ୟୁ ବି ଦେଖ, ପହଲା ମନ୍ଦିର, ମହାମୃତ୍ୟୁଞ୍ଜୟ ମନ୍ଦିରର ଭ୍ୟୁ ବି ବଢ଼ିଆ ଦିଶୁଛେ। କାଏଁ ଯେ ଜଙ୍ଗଲ ଇଲାକା ହେ ଆଉ ନେଚର ଗଛ କୁଟ ଅଛେ, ବହୁତ ବଢ଼ିଆ ଦିଶୁଛେ। I Hope video ଭଲ ଲାଗଲେ ଲାଇକ୍ କରବେ, ସେୟାର କରବେ ଏଣ୍ଡ ଚ୍ୟାନେଲକେ ସବସ୍କ୍ରାଇବ୍ କରବେ ଏନ୍ତା ଏନ୍ତା ଭିଡ଼ିଓ ଦେଖବାର୍ ଲାଗି। ତବ ତକ୍ ଭିଡ଼ିଓ ଏଣ୍ଡ କରୁଛେଁ।